ହାଏ ଫ୍ରେଣ୍ଡସ୍, କେନ୍ତା ଅଛ? ଜୟ ମା ସମଲେଇ। ମୁଇଁ ଆଶା କରୁଛେ ଆପଣ ଭଲ୍ ଥିବ। ଆଉ ଏବେ ଯେନ୍ ଭିଡ଼ିଓଟା ମୁଇଁ ବନାମି, ସେ ଭିଡ଼ିଓକେ ଦେଖ। ଯଦି ଭଲ୍ ଲାଗୁଥିବା, ଲାଇକ୍, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ଭାଇକେ ସପୋର୍ଟ ବି କରିକିରି ଜଣାବେ। ତ ଇଟା ମୋର୍ ପହଲା ମିନି ବ୍ଲଗ୍ ହେବା। ଆରୁ ମୁଇଁ କମ୍ପାନୀ ବାବଦରେ ଆପଣଙ୍କୁ ଦେଖାମି। ବେଶୀ ଏନ୍ତା ଖାସ୍ ଜାଗା ନାଇଁ, ସେ ଛୋଟ କମ୍ପାନୀଟେ। ଜାଗା ଦେଖାମି ତମକେ, ରୁମ୍ କେନ୍ତା ଅଛେ, ତାରପରେ ପିଲା ହଷ୍ଟେଲ କେନ୍ତା ଅଛେ। ଲେକିନ୍ ପିଲା ହଷ୍ଟେଲ ଆଉ ଫ୍ୟାମିଲି ହଷ୍ଟେଲ ସବୁ ମିଶିକିରି ରହୁଛୁ। ଏନ୍ତା କିଛି ମାନେ ଖରାପ ନାଇଁ। ତ ଯିମା, ଦେଖବ, ଚାଲ ମୁଇଁ ତମକେ ଦେଖାମି କେନ୍ତା କେନ୍ତା ଅଛେ। ଆଉ ଭାଇକେ ସପୋର୍ଟ କରବ ଭାଇ, ସପୋର୍ଟ କରବ। ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବ, ସବସ୍କ୍ରାଇବ୍ ବାଧ୍ୟ। ଯିମା, ଦେଖମା କେନ୍ତା କାଣା ଅଛେ। ଇଟା ହେଲା, ଇଟା ଉପର ରୁମ୍, ଇଟା ଉପର ରୁମ୍। ଇଟା ଇନ ବି ଏନ୍ତା ପିଲାମାନେ ଆଉ ଫ୍ୟାମିଲି ମିଶିକିରି ଅଛନ୍। ଇଟା ଗୁଟେ ଲାଇନ୍ ଅଛେ, ଇଟା ଅଛେ, ଇଟା ଚାରଟା ରୁମ୍ ଅଛେ। ଆରୁ ଇନ ଅଛେ, ଇଟା ପାଞ୍ଚଟା ରୁମ୍। ଏକ, ଦୁଇ, ତିନି, ଚାର, ପାଞ୍ଚ, ସେଟା ଲାଷ୍ଟଟା। ଆରୁ ଇଟା ବାଥରୁମ୍ ଦୁଇଟା ଅଛେ। ଆରୁ ଇଆଡ଼ୁ ତ ଇଆଡ଼େ କିଛି ନାଇଁନ, ଇଆଡ଼େ ପୁରା ସବୁ ପ୍ଲେନ୍ ଅଛେ। ଆର୍ ସେ ଆଗେ ସେ ଦିଶୁଛେ କିନି, ସେ ଦେଖା ହଉଥିବା, ଦେଖ ମୋର୍ ହାତ ସିଧା ପୁରା। ଏଟା ଚିନାପା, ଏଟା ବହୁତ ବଡ଼ କମ୍ପାନୀଟେ, ସ୍ପିନିଂ କମ୍ପାନୀ, ବହୁତ ବଡ଼ କମ୍ପାନୀଟେ। ତ ଚାଲ ତଲକେ ଯିମା, ତଲକେ ଦେଖେଇଦେମି କେନ୍ତା କେନ୍ତା ଅଛେ ଭ୍ୟୁ। ଏ ଗୋଟେ ପାଣି ଟାଙ୍କି, ଗୋଟେ ଭାଇଟେ ଖୁରି ଗିନା ମାନେ ପ୍ଲେଟ୍ ଫ୍ଲେଟ୍ ଯେତେ ସଫା କରବା ଅଛେ ନ ସଫା କରିଦଉଛନ୍, ପ୍ୟାଣ୍ଟ ସାର୍ଟ ବି ସଫା କରିଦଉଛନ୍। ଭିତରେ ତ ପ୍ୟାଣ୍ଟ ସାର୍ଟ ସଫା କରି ନାଇଁ, ଛୋଟ ଛୋଟ ବାଥରୁମ୍ ହେ। ଚାଲ ଯିମା, ତଲକେ ଯିମା, ଚାଲ। ତଲକେ ଯାଉଛେ, ଇଟା ହଉଛେ ତଲକେ ଯିବା ରାସ୍ତା। ପୁରା ବହୁତ ମଇଲା କେଚରା ହେଇଯାଇଛି ପୁରା ସବୁ। ସଫା ସୁଫି ନାଇଁ କରବା, ସେ ସଫା କରବାର ଲୋକ୍ ଭି ନାଇଁ। ଏଇଟା ପିଲାମାନଙ୍କର ଏଇଟା ହଷ୍ଟେଲ, ଏଇଟା ଗୋଟେ ବଡ଼ ହଷ୍ଟେଲ। ସେ ଆଗେ ଅଛେ କ୍ୟାଣ୍ଟିନ୍, ରୋଷେଇ। ଏଟା ଆଗ ତାମିଲ କ୍ୟାଣ୍ଟିନ୍ ଥିଲା, ଏବେ ଚାଲ ରୁମ୍ ଦେଖିବା, ଚାଲ। ये है ଫ୍ୟାମିଲି ରୁମ୍। ଏଇଟା ପୁରା ସବୁ ଫ୍ୟାମିଲି ରୁମ୍। ଏଇଟା ଗୁଡ଼ା ତ ଫ୍ୟାମିଲି ରୁମ୍ ଅଛି। ଏ ସିକ୍ୟୁରିଟି ମାନେ ରହନ୍ତି ମିଲରେ। ଏଇ ମାମା, ହାଇ କରିଦେ, ହାଇ କରିଦେ। ଏଇନା ଶୋଇକି ଉଠିଛି ଆଉ। ଏଇଟା କମ୍ପାନୀ। ଏଇଟା ଅଫିସଟା ବୋଲେ ରହେସି। ଦିଟା ବାଥରୁମ୍, ତିନିଟା ବାଥରୁମ୍ ଅଛି। ସାଡ଼କେ ଅଛେ, ଦୁଇଟା ଫ୍ୟାମିଲି ରହେସନ୍ ଆଉ ବାକି ପିଲାମାନେ ରହେସନ୍। ଏଇଟା ପିଲା ବାଥରୁମ୍। ଆର୍ ଇଟା ମାମା। ଚଲୋ ଆଗେ ଯିମା, ଆଗେ ଦେଖେଇଦେମି କେନ୍ତା ଅଛି। ଇଟା ଗୋଟେ ବୋଲେ, ଇଟା MD ରହେସି ରୁମ୍, ତାର ଗୋଟେ ଏକ୍ସଟ୍ରା ରୁମ୍। ଯେତେବେଲେ ଆଇବା ସେ ଏଇ ରୁମ୍ ନେ ରହେସି। ତ ଭିତରେ ଲୁକ୍ ଏଟା ଗେଷ୍ଟ ରୁମ୍, ଏଠି ଗ୍ୟାସ୍ ସିଲିଣ୍ଡର ରହେସି। ଏଟା ହଉଛି ଅଫିସ୍, ଏଟା ବଡ଼ ଅଫିସ୍, ଯେନ୍ଟା MD ଆଏସି, MD ମାନେ ପଇସା ଦେସି, ବଡ଼ ଅଫିସ୍। ଏଇଟା ସେଟା ବୋଲେ ଆଗେ ପଞ୍ଚିଂ କରବ, ଆଗ ପଞ୍ଚିଂ ହଉଥିଲା, ଏବେ କାର୍ଡ଼ ଦଉଛେ। କାର୍ଡ ଦେଇକରି, ସେ ସାଇନ୍ ଦେଇକରି ପଲାବା, ତ ଭିତରକେ ଏଲାଉ କରବ। ଆଉ ଏଇଟା ଭିତରକେ ଯିବାର ଲାଗି ଗେଟ୍ ଅଛେ, ଭିତରକେ ପୁରା ଯିବ, ଢୁକବ ଭିତରେ। ଚାଲ ଭିତରକେ ଯିମା। ଭିତରେ ଗଲେ ଲେକିନ୍ କିଛି ନାଇଁ ଶୁଭେ।